ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ କିନି ଆଏଜ୍ର ଭ୍ଲଗ୍ ଭିଡ଼ିଓ ମୁଇଁ ଷ୍ଟାର୍ଟ କରୁଛେଁ ଆମର୍ ଖେତ୍ରୁ, ଯେନ୍ଟାକି ଦେଖିପାରୁଥିବ, ଇଟା ହଉଛେ ଆମର୍ ଖେତ୍। ଆର୍ ମୁଇଁ ଆମର୍ ଖେତ୍ରୁ ଆଏଜ୍ ଭିଡ଼ିଓଟା ଷ୍ଟାର୍ଟ କରିଛେଁ। ଘରେ ଷ୍ଟାର୍ଟ କରବାର୍ ଲାଗି ମତେ ଟାଇମ୍ ନାଇଁ ହେଲା। ଜାମ୍ ଗଛ୍ ଗୁଟେ ଦେଖ କେତେ ବଡ଼୍ ହେଲା ନା। ଜାମ୍ ଗଛ୍ଟା ଆକ୍ଚୁଆଲି ବଢ଼ି ନାଇଁ ପାରୁଛେ କିନି, ହେଥିର୍ ଲାଗି। ଆଏଜ୍ କିନି ଦେଖୁଛେଁ ଆମର୍ ଖେତ୍ରେ କାଏଁ କାଏଁ ଗଛ୍ ଏବେ ଜଗା ହେଇଛେ, ଯେନ୍ଟାକି ଭବିଷ୍ୟତରେ ଯାଇକରି ଆମର୍ ହିଁ ହେବା, କାରଣ ଇଟା ଆମର୍ ଜାଗାରେ ଅଛେ। ଆକ୍ଚୁଆଲି ଆମେ କେବେ ଆବରୁ ନାଇଁ ହଉଁ କିନି, ହେଥିର୍ ଲାଗି ଆମର୍ ଜାଗାରେ ସବୁ ଗଛ୍ ଫୁଛ୍ ଜଗା ହେଇଛେ, ଆମର୍ ହିଁ ହେବା ଭବିଷ୍ୟତରେ। ତ ଇଟା ହଉଛେ ଗୁଟେ ଆମ୍ ଗଛ୍, ଆର୍ ଫୁଲ୍ ଗଛ୍ ଗୁଟେ ଅଛି, ଯେନ୍ଟାକି ଭାତ ଘର୍ ନାଇଁ କେଁ, ଏଇଟା ଅଛି। ଆର୍ ଶାଗୁନ୍ ଗଛ୍ ଅଛି, ଯେନ୍ଟାକି ଆମର୍ ଅଂଶିକା ବଡ଼୍ ହେଲେ ପଟାପୁଟି କଟାବାର୍ ଲାଗି କାମରେ ଆସ୍ବା। ଦେଖ ଶାଗୁନ୍ ଗଛ୍। ତ ଆଏଜ୍ ମୁଇଁ ଏଠିକି ଆସ୍ବାର୍ କାରଣ ଏଟା କି କିନି ଆଏଜ୍ ନ ଚଣ୍ଡୀ ପଡ଼ଲା, ତ ଜାନୁଛନ୍ ଫିର୍ ଆଗେ କାଣା କହେମି। ତ ଏଇଟା ହଉଛେ ଫୁଲ୍ ଗଛ୍, ପାଏନ୍ ନାଇଁ ଦେବାର୍ ଆକ୍ଚୁଆଲି, ହେଥିର୍ ଲାଗି ଏଟା ଏନ୍ତା ହେଇଯାଇଛି। ଗୁଲିଜାମ୍ ଗଛ୍ ଗୁଟେ ଏଥର ବଡ଼୍ ହେଲା ନା, ଗୁଲିଜାମ୍ ବି ଫଲବା ହେତି। ଖୁବ୍ ବଡ଼୍ ହେଲା ନା ଆକ୍ଚୁଆଲି, ଇ ବର୍ଷ ଆସିପାରେ ମୋର୍ ହିସାବେ, ଏତେ ବଡ଼୍ ହେଲା ନା ଗଛ୍। ଏଟା ଗୁଲିଜାମ୍ ଗଛ୍ ଆକ୍ଚୁଆଲି ଖୁବ୍ ବଡ଼୍ ହେଲା ନା, କେନାଲ୍କେ ଲାଗିକରି ଅଛି କିନି, ତ ତାର୍ ଚେହେଁରୁ ପାଏନ୍ ହଉଛେ ତାହାକେ। ଏଇଟା ହଉଛେ ମୁନଗା ଗଛ୍, ଏଇଟା ବି ମୁନଗା ଫଲଲା ନା ଏଥର, 10ଟା 20ଟା ଲେଖା ଫଲିଛେ ଦୁଇଟା ଗଛରେ। କିନ୍ତୁ ସରକାରୀ ମୁନଗା ଆକ୍ଚୁଆଲି, ଯେନ୍ଟାକି ଆମର୍ ଘରେ ଅଛି, ହେତିକଟା ହିଁ ଘିନି ଆନିକରି ଜଗେଇଛନ୍। ଏଇଟା ଗୋଟେ ଆମ୍ ଗଛ୍। ଏଟା ଦୁଇଟା ମୁନଗା ଗଛ୍ ଅଛି, ଯେନ୍ଟାର ଖେନିକେ ଏଥର ଭଲସେ କରି ସାଇଜ୍ କରି ଚୁଥଲେ ଦେଲେ କିନି ଆସବାର୍ ବର୍ଷ ବହୁତ ସାରା ଫଲବା। ଆଉ ଏଇଟା ଫଲିଛେ ବି 8-10ଟା ବେଲେ ଠିକ୍ ଫଲିଛେ। ଗୁଟେ ଗୁଟେ ଖେନିତେ ଛଅଟା ସାତଟା ଲେଖା ଫଲିଛେ, ଏନ୍ତା ହେଇକରି ଗୁଟେ ଗୁଟେ ଗଛେ 50ଟା ଲେଖା ବି ଫଲିଛେ। ତ ସେଟା ଆମେ ନାଇଁ ଖାଉଁ ବୋଲେ, ଏଟା ମା ଘରେ ଖାଇବେ। ଇନକେ ଯେନ୍ ମାନେ ଆସିଲେ ମନ୍ଦିର୍ ମୁନ୍ଦ୍ରାକେ ରାନ୍ଧା ରୁନ୍ଧି କରବେ ବୋଲେ ହେଟା। ଆରୁ ଆମର୍ ଭାଗେ କିନି ମହୁଲ୍ ଗଛ୍ କେତେଟା ଅଛି, ଚାହାର୍ ଗଛ୍ କେତେଟା ଅଛି। ମହୁଲ୍ ଆମେ ନି ବେଟୁ, ଚାହାର୍ ଚୁହୁରି ଗୁଟେ ଦିନ ଅଧେ ଏନ୍ତା ବେଟା ବୁଟି କରସୁଁ, ବାକି ବାପା ଘରେ ଏନ୍ତା ବେଟସନ୍, ଚାହାର୍ ହଉ, ମହୁଲ୍ ହଉ ସବୁ। ଆରୁ ଆମେ ନି ବେଟି ଆସୁଁ। ଆରୁ ଆମ୍ ଗଛ୍ ମାନେ ବି ଢେର୍ ସାରା, ଆରୁ ଶାଗୁନ୍ ଗଛ୍ ମାନେ ବି ଢେର୍ ସାରା ଜଗେଇ ଦେଇଛନ୍, ଯେନ୍ଟାକି ଭବିଷ୍ୟତରେ ଯାଇକରି ଆମର୍ ଅଂଶିକା ଆୟୁର ହିଁ ହେବା। ତ ଯାଏସି ମୁଇଁ ରନ୍ଧା ରୁନ୍ଧି କରମି, ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ରହିବେ। ଭଲ୍ ଲାଗ୍ବା ଭିଡ଼ିଓ ବେଲେ କମେଣ୍ଟ ବି କରବେ। ଆଏଜ୍ କିନି ଗୁଟେ ସିରିୟସ୍ କଥା ଚାଲିଥିଲା, ଯେନ୍ ଟପିକ୍ଟା ମୁଇଁ ତ କିଛି ବୁଝି ନାଇଁ ପାରଲି, ଯେତେବେଲେ ବୁଝଲି କିନି ସେତେବେଲକେ ଆପଣମାନଙ୍କୁ ବି କହୁଛେଁ। ତ କାଣା ହେଇଥିଲା କିନି, ଆଏଜ୍ ଗଲା ରାତି କିନି, ଗଲା ରାତି ବେଲେ ଦେଖ 2 ନମ୍ବର, ଜାଗର ରାତିର 2 ନମ୍ବର ଦିନ ଥିଲା। ଆରୁ ସବୁ ଲୋକ୍ କିନି ପାହାଡ଼ ଉପରେ ଶୁଇଥିଲେ, ଯେନ୍ ମାନେ ବି ଆସିଥିଲେ ସମସ୍ତେ କିନି ପାହାଡ଼ ଉପରେ ଶୁଇଥିଲେ। ଆର୍ ଯେନ୍ଟା ମୁଇଁ ଶୁନଲି ସେ କଥାଟା ମୁଇଁ କହୁଛେଁ, ମାନେ ସେନ ଯେନ୍ଟା କି କହୁଥିଲେ ଆର୍ କଥା ହଉଥିଲେ। ତ ଇନ ରନ୍ଧା ବଢ଼ା ଆମର୍ ଷ୍ଟାର୍ଟ ହେଇଗଲା ନା, ସିଆଡ଼େ ଗୁଟେ ଜାଗାଥି ଚାଉଲ୍ ବସାଇଛେ, ଗୁଟେ ଜାଗାଥି ଦାଏଲ୍ ବସାଇଛେ। ଆର୍ ମୁଇଁ ଇଟା ଟିକେ ଲୋକେସନ୍ ଦେଖୁଥିଲି, ମାନେ ବହୁତ ସୁନ୍ଦର ଜାଗା ଅଛି ଆମର୍ ଇନ, କେନାଲ୍ ପାଏନ୍ ଯାଉଥିସି, ପାଖେ ନା ମାଏଟ୍ ଘର୍ ଗୁଟେ ଅଛେ, ମସ୍ତ ଖଲା ଗୁଟେ ଅଛେ, ମାନେ ବଢ଼ିଆ ଲାଗ୍ସି ଜାଗାକେ ଗଲେ। ମତେ ତ ବହୁତ ଭଲ୍ ଲାଗ୍ସି, ଯେନ୍ତା କି ଲୋକ୍ ବୁଲିବାର୍ ଲାଗି ନାଇଁ ଯାଏସନ୍ କେଁ, ହେନ୍ତା ମତେ ବି ଲାଗ୍ସି। ତ କାଣା ହେଇଛେ କିନି, ରାତି ପରେ କିନି ଆମର୍ ଯେନ୍ ମନ୍ଦିର୍ ଅଛେ ଡଙ୍ଗର୍ ଉପରେ, ଆପଣମାନେ ଦେଖିଥିବେ, ତ ଡଙ୍ଗର୍ ଉପରେ ଯେନ୍ ମନ୍ଦିର୍ ଅଛେ ସେନିକେ ପରେ କିନି ବରହା, ତାପରେ ଯେନ୍ ହରିଣ ଯେନ୍ ନାଇଁ କେଁ, ସିଂ ଥିସି ଯେନ୍ ହରିଣ ନାଇଁ କେଁ, କାଣା କହେସନ୍ ହେଟାକେ, କାଁଟା କହେସନ୍ ହୋ? କୁର୍ରା। ନାଇଁ ସେ। କୁର୍ରା। ହଁ, ଏଇ ବାଟେ କୁର୍ରା କହେସନ୍, ବାକି ଯେନ୍ ଆର୍ ଗୁଟେ ହରିଣ ସେ, ସମ୍ବର କହେସନ୍ ସାୟଦ୍, ହେଁ। ତାପରେ ଠେକୁଆ, ତାପରେ ମୟୂର୍, ଏନ୍ତା ସବୁ ହେଇକରି ପରେ କିନି ଆସିଥିଲେ ବଲ ତ ଆମର୍ ମନ୍ଦିର୍ ନିକେ, ଯେନ୍ଟା କି ରାତି ଦେଖିକରି ଯେନ୍ ବୋତରେ ଡରିଛନ୍ କିନି ସମସ୍ତଙ୍କର୍ ଆଖିର ନିଦ୍ ଉଡ଼ି ଯାଇଛେ ବୋଲିକରି। ସିଆଡ଼େ କିନି ତେଲ୍ ଗରମ୍ କରା ହଉଥିଲା ମସଲା କଷବାର୍ ଲାଗି। ଇଟା ଚଣ୍ଡି ପଡ଼ି ସାରିଥିଲା ନା, ସେଥିର୍ଲାଗି ନା ନଡ଼ିଆ ନୁଡ଼ି ସବୁ ହିଟା ହୁଟି ଚାଲିଥିଲା। ମାନେ ସବକେ କିନି ଇଟା ପ୍ରସାଦ୍ ବନେଇ କରି ଦିଆହେବା, ନଡ଼ିଆ, ତାପରେ ମିକ୍ସଚର୍, ତାପରେ ଭୁଜା, ଏନ୍ତା ସବୁ ସେର୍ନି ଟିକେ ବନା ହେଇଛେ, ସବୁ ଦେଇ କରିକିନି ଇଟା ପ୍ରସାଦ୍ ବନା ହେବା। ମାନେ ଯାହାକେ ଆନଲେ ବି, ଯେନ୍ ବି ବର୍ନି ଆସୁଥିଲା, ସେମାନକେ କାଣା କରୁଥିଲେ, ଦୁରା ଦୁରା ସେ ଯେନ୍ ମୁନାରେ ଦଉଥିଲେ ତ ଠିକ୍ ନାଇଁ ଲାଗୁଥିଲା, ହେଥିର୍ ଲାଗି କିନି ଜରି ଆନଲେ। ଇଟା କିନି ସବୁକେ ପିସ୍ ପିସ୍ କରି କାଟି କରି ସେନ କିନି ପ୍ରସାଦ୍ ହିସାବରେ ଦିଆହେବା, ସେଥିର୍ ଲାଗି ନ କାର୍ଯ୍ୟକ୍ରମଟା ଆମର୍ ଚାଲିଥିଲା। ତ ମୁଇଁ କିନି କଷବାର୍ ଅଛେ ମସଲା, ସେଥିର୍ ଲାଗି ଏବେକା ଯାଏସିଁ। ପହେଲା ଇଟା ଆରୁ କଦଲୀ ଗୁଟେ ଆମ ମଝିଆ ମାକେ ଆର୍ ଗୁଟେ ଅଂଶିକାକେ ଦେଇନେଲି, ଆର୍ ତମେ ଇନ ବସିକରି ଖାଉଥ ବୋଲିକରି। ଆର୍ ଆମ ମଝିଆ ମା କିନି ଆମର୍ ଇନକେ ଆଇଛେ ବେଲକେ ପୁରା ଚେଙ୍ଗ ଚେଙ୍ଗା, ଆର୍ ମନ୍ କଲା ଆମେ ଛୁଟି ଆସୁଛୁଁ ଖେତ୍କେ। ତ ଇନ ସବୁ କାମ୍ ଚାଲିଛେ ବେଲକେ କିନି ମୁଇଁ ବି ମୋର୍ ଲାଗି ଗୁଟେ କଦଲୀ ମାଙ୍ଗି କରି ଖାଇ ପକାସି। ଆର୍ ତାର୍ ପରେ କିନି ଇନ ଅଂଶିକାକେ ବି ଛଡ଼ଉଥିସି ଯେ କଦଲୀ ଟିକେ ମତେ ଦେ ବୋଲିକରି। ଆର୍ ଅଂଶିକାର ବାଲ୍ ଦେଖିକରି ମୋର୍ ମୁଡ୍ ହେଇଯିସି ଅଫ୍। ତାପରେ କିନି ସେନୁ ମତେ ଜାମ୍ ଗୁଟେ ଖାଇବାର୍ ଲାଗି ମିଲସି। ତ ଜାମ୍ ଏକ୍ଚୁଆଲି ଫାଲେ ଖାଏସି ବଲ ତ, ଅଂଶିକା ତିନ୍ ଫାଲ୍ ଖାଏସି, ମୁଇଁ ଫାଲେ ଖାଏସି। ପହେଲା ଜାମ୍ ଖାଏସି, ତାପରେ ମୁଇଁ ବାକି ସବୁ କାମରେ ଲାଗିଯିମି। ନଡ଼ିଆ ଖୁବ୍ ଗୁଡ଼ା ବଚିଯାଇଛେ ଯେ। ତମେ ଖଉଛ, ହେଥିର୍ ଲାଗି ଭିଡ଼ିଓ କରୁଛେଁ। ତ ଇ ଭିଡ଼ିଓଟା ଟିକେ ଲେଟ୍‌କେ ଆସୁଛେ, କେନ୍ଥିର୍ ଲାଗି କି ମୁଇଁ ଭିଡ଼ିଓ ପୋଷ୍ଟ କରି ନାଇଁ ପାରୁଥିଲି। ଆଶା କରମି ଯେ ଆପଣମାନେ ଲେଟ୍‌ରେ ହେଲେ ବି ଦେଖୁଥିବେ ବୋଲିକରି। ତ ଆମର୍ ଇନ କିନି ମନ୍ଦିରରେ ସବୁ ବର୍ଷ ଚଣ୍ଡୀ ନାଇଁ ପଡ଼େ। ଯେନ୍ ମାନେ ବି କିନି ଗୁଟେ ମାନସିକ୍ କରିଥିସନ୍ ଯେ ଆମର୍ ଇ ଜିନିଷଟା ପୁରା ହେଇଯାଉ ଆର୍ ଆମେ ଏନ୍ତା କର୍ମା ବୋଲିକରି, ତ ସେଥିର୍ ଲାଗି କିନି ଏନ୍ତା କରସନ୍। ତାପରେ ଇନ ମତେ କିନି ଭାତ୍ ଦେଖଉଥିଲେ ସେ ଭାଇ, ତ ଇଟା କିନି ସେମାନେ ରାନ୍ଧୁଛନ୍ ବେଲକେ ଭାତ୍ ଦେଖଉଥିଲେ। ତ ମୁଇଁ କହେଲି, ଭାତ୍ ହେଇଗଲା ନା, ତୁରନ୍ତ ତୁରନ୍ତ ଦୁଇଟା ଝରା ଆନିକରି କିନି ଦୁଇ ଜଣ ହେଇକରି ଘିଚି ପକ। ଯଦି କିନି ଗୁଟେ ଲୋକ୍ ଘିଚିବେ ବେଲେ ଭାତଟା ବହୁତ ବିଲି ଯିବା ବୋଲିକରି। କେନ୍ଥିର୍ ଲାଗି ଆମର୍ ଘରର୍ ବତର୍ ହେଇ ସାରଲା ନା, ଆର୍ ଯଦି ତମେ ଭୁଜି ପାତିରେ ରାନ୍ଧୁଛ କିନି, ଟିକେ ଚଉଲ୍ ଚଉଲ୍ ଥିଲେ ଯଦି ଗାଲବ ବେଲେ ନିକେ ଭଲ୍ ହେସି। ମୋର୍ ବାରି ମାଂସ ରନ୍ଧା, ତରକାରୀ ରନ୍ଧା। ଏଟା ଖାଲି କଷ ଯେ କଷ ଯେ। ଇଆଡ଼କେ ଚାଲିଥିଲା କାର୍ଯ୍ୟକ୍ରମ, ଯେନ୍ଟା କି ଆମର୍ ତରକାରୀ ବନାବାର୍। ଚନା ଟିକେ କିନି ବସା ହେବାର୍ ଲାଗି ପହେଲା ତ ମସଲା କଷା ହେଇଥିଲା ନା, ତ ମସଲାକେ ମୁଇଁ ପହେଲା କାଢ଼ି ଦଉଛେଁ। ତାର୍ ପରେ ଇନ ଆମେ ପାତଲ୍ ଘଣ୍ଟା ସାଙ୍ଗେ ଚନା ଦେଇକରି ଭାଜ୍ମା, ଯେନୁ କି ଆମର ଯେନ୍ ତରକାରୀଟା ବନବା, ଯେନ୍ ମାନେ ବି ଆମିଷ ନାଇଁ ଖାନ୍ ସେମନକର୍ ଲାଗି। ଥିସନ୍ ନା କିଛି ଲୋକ୍ ଆଇଁଷ୍ ନାଇଁ ଖାନ୍, କିଛି ଲୋକ୍ ଚଣ୍ଡୀ ପଡ଼ଲାଟା ନାଇଁ ଖାନ୍, ତ ମାନେ କିଛି କିଛି କଥା ଥିସି କି ନିଜେ ଧର ଆମେ ଚଣ୍ଡୀ ପଡ଼ଲାଟା ଖାଇଦେମୁ ବେଲେ ଆମର୍ ଥି ଫେର୍ ଲାଗିଯିବା, ଏନ୍ତା ଏନ୍ତା ପୁରା ମାନେ ଟିକେ ଭାବନା ଥିସି କିନି, ତ ହେଥିର୍ ଲାଗି କିନି ଆର୍ ଝିଅମାନକେ ବି ନାଇଁ ଖା ବୋଲିକରି କହେସନ୍। ଆମେ ତ ଖାଇଛୁଁ, ଯେତେବେଲେ ଆମେ ସାପ୍ ସିଲେଟ୍ ମନ୍ଦିର୍ ଯାଇଥିଲୁଁ ଥରେ, ଆର୍ ଆମେ ତ ଖାଇଛୁଁ। ବାକି କିନି ଯେନ୍ ମାନେ ନାଇଁ ଖାନ୍ ତ ନାଇଁ ଖାନ୍, ଆମେ ସେମାନକେ କାଣା କହିପାର୍ମା ନି କେଁ? ତ ହେଥିର୍ ଲାଗି ତରକାରୀ ଫେର୍ ବନା ହଉଛେ। ଆର୍ ବହୁତ ସାରା ଲୋକକେ କାର୍ଡ ଦିଆ ହେଇଛେ। ଭିଡ଼ିଓ ଲାଷ୍ଟ ତକ୍ ଦେଖବ, କେତେଟେ ଲୋକ୍ ଆସ୍ଲେ। ଗୁଟେ ବିହା ଘରନୁ ବି ମାନେ ଅଧିକା ନାଇଁସେ ଆର୍ ଗୁଟେ ବିହା ଘରନୁ କମ୍ ବି ନାଇଁସେ, ଜାନିଛ, ପୁରା ହେତେ ସାରା ଲୋକ୍ ଆସ୍ଲେ। ତ ପାତଲ୍ ଘଣ୍ଟାକେ ପହେଲା ମୁଇଁ ଯେବେ ବି ରାନ୍ଧସି, ଯେତେ ବି ତୁନ୍ ହେଇଥାଉ, ପହେଲା ମୁଇଁ ପାତଲ୍ ଘଣ୍ଟାକେ କଷି ଦେସି, ତାର୍ ପରେ ଯାଇକରି ରାନ୍ଧସି। ଲୋକ୍ ଭାବସନ୍ ଯେ କିନି ପହେଲା ପାତଲ୍ ଘଣ୍ଟା ଦେଇଦେଲେ ତୁନ୍‌ଟା ନାଇଁ ସିଝେ ବୋଲିକରି, ଲେକିନ୍ ମୁଇଁ ଯେବେ ବି ରାନ୍ଧସି, ଯେତେ ବି ଆଜି ତକ୍ ରାନ୍ଧିଛେଁ କିନି, ପହେଲା ପାତଲ୍ ଘଣ୍ଟାକେ ଟିକେ ଭାଜି ଦେସି, ପାତଲ୍ ଘଣ୍ଟା ବିଲ୍ଲା ପରେ ଯାଇକରି ମୁଇଁ ତରକାରୀ ବନାସି। ତ ପାତଲ୍ ଘଣ୍ଟା ହେତେ ସାରା ଅଛେ, ଲେକିନ୍ କାଟିଛନ୍ ଦୁରା ବାଗି। ତାପରେ କିନି ମୁଇଁ ଆନ୍‌ଲି ଆର୍ ପାତଲ୍ ଘଣ୍ଟା ଚାର୍ ପାଞ୍ଚଟାକେ ଧୁଇନି, ଆଉ ଇନ କିନି ଚାର୍ ପାଞ୍ଚଟାକେ ଝପେଇ ଦଉଛେଁ, ମାନେ ଦୁଇ ଦୁଇ ଫାଲ୍ ଚାର୍ ଚାର୍ ଫାଲ୍ କରି କରି କିନି ଇଟାକେ ମୁଇଁ କାଟି କାଟି କରି ଝପେଇ ଦଉଛେଁ। ଆର୍ ସିଆଡ଼େ ସେ ଭାଇଟା ଆମର୍ ଇଟା କରୁଛନ୍, ଯେନ୍ ମସଲାଟା କିନି କଷା ହଉଥିଲା ବେଲକେ ସେଟାକେ ସେମାନେ ମିକ୍ସ କରବାରେ ଲାଗିଛନ୍। ଆରୁ ମତେ କିନି ଲାଗ୍ସି ଯେ ତମେ ଯେନ୍ କାମ୍ ଲାଗି କିନି ଯଥେଷ୍ଟ ପାରଙ୍ଗମ ଅଛ, ଯେନ୍ ଜିନିଷଟାକେ ତମେ ଶିଖିଛ, ଜାନିଛ, ତମକେ ଲୋକ୍ ସେ କାମରେ ହିଁ ବର୍ଗିବେ। ମତେ ହେନ୍ତା ଲାଗ୍ସି। ଆର୍ ମୁଇଁ କିନି ଇ ଯେନ୍ ରନ୍ଧା ବଢ଼ା ଜିନିଷଟା, ନୁନ୍ ମସଲା ଲଗା, କେନ୍ ଜିନିଷ୍‌ରେ କେତେ ଲାଗ୍ସି, ମୁଇଁ ଇ ଜିନିଷଟା ଭଲସେ ଜାନିଛେଁ ବାଗି ଲାଗ୍ସି। ହେଥିର୍ ଲାଗି ବୋଲିକରି ମତେ ଇ ଜିନିଷଟା ଲାଗି ବର୍ଗିସନ୍, ଏନ୍ତା ଲାଗ୍ସି ମତେ। ହଁ, ତଲି ଟିକେ ଟିକେ ଧରସି ନା, ଗଦା ଦିଆ ହେଇଛେ କି ନାଇଁ, ହେଥିର୍ ଲାଗି। ଆନଛେ। ଇବା। ଖା ନା, ଖା, ଖା ନା। ନି ଆସବାର୍ ତାଲି, ପଚ୍ କରି ଫୋନ୍‌କେ କାଟିଦେଲି। ବରା। ହଏ, ନନା ସଙ୍ଗେ ସଙ୍ଗେ ଯିବେ ଆଉ। ନି ଆସବାର୍, ବାହାରି ମୁଇଁ ଇଛାନ୍ ବେଲା। ମୁଇଁ ନି ଚାବି ତ। ଆଇସ୍କ୍ରିମ୍ ଖାଇ ସାରଲୁଁ, ସେତ୍କି ଭିତରେ ଇନ ଚନାକେ ଏବେ ତୁରନ୍ତ ହି ଆମେ ସିଝେଇଥିଲୁଁ ଆର୍ ତୁରନ୍ତ ହି ସେଟାକେ ଭାଜୁଛୁଁ। ଛି, କେନ୍ତା ହେଇଛେ ଆର୍ ଛି। ଛି, ଡ୍ରେସ୍ ଦେଖ, ଛି। ଓ ସାକ୍ଷୀ, ଏ ସାକ୍ଷୀ। ଏ ଦେଖ। କେନ୍ତା ଦିଶେ ରେ ସାକ୍ଷୀ? କେନ୍ତା ଦିଶେ ରେ? ଆନ୍, ଆନ୍, ଆନ୍। ର। ଆୟୁ କା ଦାଦା ବଲ୍। ମା, ହେଟା ନାଇଁ, ହେଟା ନାଇଁ। ଦାଦା ବଲ୍। ଦାଦା, ଆୟୁ ଦାଦା ବଲ୍। ଛି, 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 ହେନ୍ତା ନାଇଁ କର, ହେନ୍ତା ନାଇଁ କର, ଧୁଇ ଦେମି, ଧୁଇ ଦେମି। ପହଲା ତ କିନି ମୁଇଁ ହେନ୍ତା ହି ଝପେଇ ଦଉଥିଲି, ତାପରେ ମୁଇଁ ଦେଖଲି ଯେ କିନି କୁବି, ଆଲୁ, ବାଇଗନ୍ କିଛି ଧୁଆ ନାଇଁ ହେବାର୍। ତାପରେ ଧର ଧର ପାଏନ୍ ଟିକେ ଆନଲି ଆରୁ ଇଟାକେ ଧୁଇ କରି ଝପେଇ ଦଉଛେଁ। ତ ଆମେ କିନି ଇନ ସମସ୍ତେ ଆସିଛୁଁ, ଆମର୍ ପଡ଼ାର ସମସ୍ତେ ହି ଆସିଛୁଁ। ତ ବହୁତ ଭଲ୍ ଲାଗୁଥିଲା, ଗୁଟେ ସେ ବଣଭୋଜି ଟାଇପ୍‌ର ନାଇଁ କେଁ, ପୁରା ହେନ୍ତା ଲାଗୁଥିଲା। ଆଉ ଟିକେ ଭଲ୍ ଲାଗତା ସମସ୍ତେ ଯଦି ମିଶିକରି କାମ୍ କରତୁଁ ବେଲେ, ଲେକିନ୍ କରବାର୍ ଲାଗି କିଛି କାମ୍ ନାଇଁ ଥିଲା, ତ ସମସ୍ତେ ଏନ ବସିଥିଲେ। ସବକେ ବି ଟିକେ ଟିକେ ଦେଖାମି, ହେନ୍ତା କେନ୍ତା ହେବା? ଆମେ ଯଦି ଆସିଛୁଁ ଆର୍ ଆପଣମାନଙ୍କୁ ନାଇଁ ଦେଖାମି କେଁ? ତ ଦେଖାମି, ଟିକେ ରହ, ଟିକେ ଧୈର୍ଯ୍ୟ ଧରିକରି ବସ, ଚାଲ ଫେର୍ ଦେଖମା କାଣା ସବୁ ଚାଲିଛେ। DJ Sahu. DJ Sahu. କଥା କଥାରେ ପରେ ଖାଇବାର୍ ଟାଇମ୍ ପଲେଇ ଆସ୍ଲା ନା, ଆର୍ କେତେ ସାରା ଲୋକ୍ ଆସିଛନ୍, ଆପଣମାନେ ଦେଖୁଛନ୍ ତ, ହେଁ। ତ ଭିଡିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ ଟେ କରିବେ। ବାକି କିନି ଆମର୍ ଇନ ଗୁଟେ ଅସୁବିଧା ଲାଗ୍ସି ଯେ ପାଏନ୍ର, କେନାଲ୍ ପାଏନ୍ ଚାଲୁଛେ ବୋଲି କରି କିନି ସବୁ ଜିନିଷ୍ଟା କରି ହଉଛେ। ଆମର୍ ଇନ କିନି ନଲକୁଆଁ ଗୁଟେ ହେବାର୍ ବହୁତ ଜରୁରୀ କଥା ଏ ବଲ ତ, ବାକି କାଁ କରବ କହ, ନଲକୁଆଁ ନାଇଁ ହେଇପାରବାର୍। ତ ଇଟା କିନି ଗୁଟେ ଥର୍ ଏତ୍କି ବସ୍ଲେ ଆର୍ ଏତ୍କି ଏତ୍କି କିନି ଚାଏର୍ ଏତ୍କି ଲୋକ୍ ବସିଥିଲେ, ତ କେତେ ଲୋକ୍ ହେଇଥିବେ ଭାବୁନ୍ ଆପଣମାନେ। ଯଦି ଗୁଟେ ଲାଇନ୍ରେ 20ଟା ଲୋକ୍ ବସିଛନ୍ ବେଲେ ବି ଗୁଟେ ଥରେ କିନି 60ଟା ଲୋକ୍ ଏନ୍ତା ଖାଇଥିଲେ। ତ ପୁରା ଢେର୍ ସାରା ଲୋକ୍ ହେଇଥିଲେ, ଆର୍ ଏତ୍କି ଏତ୍କି ଚାଏର୍ ଏତ୍କି ବସିଥିଲୁ। ଆରୁ ତାପରେ କିନି ଇନ ଆମେ ଫେର୍ ଟୁକିଲ୍ ମାନେ, ପହେଲା ତ ବାବୁ ଲୋକ୍ ମାନେ ଖାଇଦେଲେ, ତାପରେ ଆମେ ଫେର୍ ଟୁକିଲ୍ ମାନେ ଖାଇଲୁ, ତାପରେ ଫେର୍ ବାବୁ ଲୋକ୍ ଦୁଇ ଥର୍ ବସିଲେ। ଆରୁ ହେନ୍ତା ଦେଖବ ବେଲେ କିନି 14 ମାନ୍ ଚଉଲ୍ କି କେତେ ଏନ୍ତା ଲଗା ହେଇଥିଲା। ତ ବହୁତ ସାରା ଲୋକର୍ ଲାଗି ଆକ୍ଚୁଆଲି ରନ୍ଧା ହେଇଥିଲା, ତ ହେଥିର୍ ଲାଗି। ତ ପହେଲା ତ ଆମେ ପେଟ୍ ପୂଜା କରି ପକାସୁଁ। ଆର୍ ବାବୁ ଲୋକ୍ ମାନେ କିନି ସମସ୍ତେ ଖାଲି ଦିଆ ଥୁଆ କରୁଥିଲେ। ତ ଆମେ ବି ଇନ ଥାଲି ଖଲି ଧରି କରି ବସି ପଡ଼ିଛୁଁ ଆରୁ। ତ ବହୁତ୍ଟେ ଭଲ୍ ଲାଗଲା ଆଜିର ଭିଡିଓଟା, ମତେ ତ ଭଲ୍ ଲାଗଲା ବଲ ତ। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ, କମେଣ୍ଟରେ ମତେ ଜଣାବେ। ତ ଦେଖି ପାରୁଥିବେ କେତେ ସାରା ଲୋକ୍ ନି କେଁ, ବହୁତ ସାରା ଲୋକ୍ ଆକ୍ଚୁଆଲି ଆମେ ଥିଲୁଁ। ତ ମତେ ବସ୍ ଖାଲି ଗୁଟେ ଜିନିଷ୍ ଲାଗ୍ସି ଯେ କି ଇନ ପିଇବାର୍ ପାଏନ୍ର ଟିକେ ଇଟା ହେଇଯାଏସି, ଅସୁବିଧା ହେଇଯାଏସି। କେନ୍ଥିର୍ ଲାଗି କେନାଲ୍ ପାଏନ୍ ଦେଖ, କେନ୍ ହାତ୍ ଗୋଡ଼୍ ଧୁଉଛେ ତ କେନ୍ କେନାଲ୍ ପାଏନ୍ରେ ଗାଧୁଛେ ତ କେନ୍ ଆର୍ କିଛି ବି କରୁଛେ, କହି ନାଇଁ ହୁଏ। କାଏଁଥିର୍ ଲାଗି କି ଡ୍ୟାମ୍ରୁ ପାଏନ୍ ଆସୁଛେ, ଆମର୍ ପାଖ୍କୁ ଆସୁଛେ କେଁ ଯେ ଆମେ ଜାନ୍ମା କହ, କାଏଁଟା ହଉଛେ କାଏଁଟା ନାଇଁ ହେଁ। ତ ହେଥିର୍ ଲାଗି ଟିକେ ଏନ୍ତା ଲାଗ୍ସି ଆରୁ। ଆଜିର ଭିଡିଓଟାକେ ଇନ ଶେଷ କରୁଛେଁ। ଦେଖା କରମି ଫିର୍ ଗୁଟେ ଫ୍ରେଶ୍ ବାଲା ଭ୍ଲଗ୍ ଭିଡିଓରେ। ଯଦି ଆପଣମାନଙ୍କୁ ଆମର୍ ଇ ଭିଡିଓଟା ଭଲ୍ ଲାଗିଥିବା ତ ଗୁଟେ ଲାଇକ୍ କରବାଟା ନାଇଁ ପାସରିବେ। ଦେଖୁଛନ୍, ସିଆଡ଼େ ଫିର୍ ଖାନା ପିନା ଚାଲିଛେ, ତାଲି ଏତ୍କି ଟାଇମ୍ ହେଇଗଲା। ବାଏ।